ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକାର କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୁଟେ ନୂଆ ଭିଡିଓ, ଆଉ ଗୁଟେ ମଜାଦାର ଭିଡିଓରେ ସ୍ୱାଗତ କରୁଛୁ ଆପଣଙ୍କର ଚିନୁ ଭାଇ। ଆଉ ଲାଷ୍ଟ ଭିଡିଓରେ ମୁଇଁ କହିଥିଲି, ଆଜି ଆମର ପ୍ରୋଗ୍ରାମ ଥିଲା ଉର୍ମାଲ ପାଖର, ଏଟା କାଁ ଗାଁ କି, ନୂଆ ଗାଁ। ତ ଆକ୍ଚୁଆଲି ମୁଇଁ ଯମୁନାବାହାଲ ଟିମ୍ରେ ବି ପ୍ରୋଗ୍ରାମ କଲା ବେଳେ ଥରେ ଏଇ ଗାଁକେ ଆଗରୁ ଆସିଥିଲୁ। ଆଉ ଯାହା ବି ହଉ, ଫେର୍ ଥରେ ମୋର ଅନୁଷ୍ଠାନକେ ନେଇକିନା ଆସବା ଲାଗି ମତେ ସୁଯୋଗ ମିଲଲା ଏଇ ଗାଁରେ। ଆଉ ବହୁତ ବଢ଼ିଆ ଟ୍ରିଟ୍ ଇନେ ବି, ଆଉ ବହୁତ ଖୁସି ବି ଲାଗଲା, ବହୁତ ବଢ଼ିଆ ଲାଗଲା, ପ୍ରୋଗ୍ରାମ ବି ଭଲ ହେଲା। ଆଉ ମତେ ପର୍ସନାଲି ଗୁଟେ ଇମ୍ପ୍ରୁଭମେଣ୍ଟ ଭଳିଆ ଲାଗଲା, ପୁରା ଭଲ ନାଇଁ ହେଲେ ବି, ଯେତ୍କି ମାନେ, ଧୀରେ ଧୀରେ ମୁଇଁ ଇ କଥା କହେବାର୍ ଲାଗି ଚାହୁଁଛେ ଯେ ଧୀରେ ଧୀରେ ଇମ୍ପ୍ରୁଭ କରୁଛନ୍ ଆମର କଳାକାର ମାନେ ବି, ଆଉ ଭଲ୍ କରବାର୍ ଲାଗି ଚେଷ୍ଟା କରୁଛନ୍। ତ ଏନ୍ତା ଚେଷ୍ଟା ଜାରି ରହିଥିବା, ଧୀରେ ଧୀରେ କରତେ କରତେ ନିହାତି ଭଲ୍ ହେବା। ଆଉ ଆଜି ଆମର ପ୍ରୋଗ୍ରାମ ଅଛେ, ଗଲା ରାତି ତ ଥିଲା ଇନେ ନୂଆ ଗାଁ, ଉର୍ମାଲ ପାଖର ନୂଆ ଗାଁରେ। ଆଉ ଆଜି ଆକ୍ଚୁଆଲି ପ୍ରୋଗ୍ରାମ ଥିଲା ଇ ଉର୍ମାଲ ପାଖେ ଏକା, ସର୍ଗିଗୁଡ଼ା ବୋଲିକିନା। ତ ବ୍ୟାଡ୍ ଲକ୍, ସେନର୍ କିଏ ଗୋଟେ ଖରାପ ହେଇଗଲେ ବୋଲିକିନା ସେମାନେ ଏବେ ଏକା ସକାଳେ ଫୋନ କଲେ, ଆଜ୍ଞା ମାନେ ଫୋନ କଲେ ଆର୍ କହିଲେ ଯେ ନାଇଁ, ପ୍ରୋଗ୍ରାମ ନାଇଁ ହେଇପାରେ ନା, ଆଉ ନେକ୍ସଟ କେବେ ଗୋଟେ କର୍ମା ବୋଲିକିନା। ଯେନ୍ ଜାଗାରେ ପ୍ରୋଗ୍ରାମ ହେବାର କଥା ସେ ଜାଗାରେ ଡେଥ୍ ହେଇଗଲା। ତ ଦୁଃଖର ବିଷୟ, କିଛି ସେ କଥା ଆର୍ କାଣା କରିହେବା? ଗୋଟେ ଲୋକର ଦୁଃଖରେ ତ ଆମେ ଖୁସି ନାଇଁ ମନେଇ ପାରୁ। ତ ଫେର୍ ଯାହା ବି ହଉ, ଆଜି ଆଉ ଗୋଟେ ଯେନ୍ଟା ଆମର୍ ପାଇକ ବାହାଲ, ଆମର୍ ଜୟପାଟଣାରେ ଆପଣମାନକେ ଭିଡିଓରେ ବି କହିଥିଲି ଆଗରୁ ଯେ ପାଇକ ବାହାଲରେ ପ୍ରୋଗ୍ରାମ କ୍ୟାନସଲ ହେଇଯାଇଥିଲା। କ୍ୟାନସଲ କାଏଁ ଥିଲା କି ବର୍ଷା ହେଲା, ଆମର୍ ଫାର୍ଷ୍ଟ ସିନ୍ ହେଲା, ତାପରେ ରାଜା ଏଣ୍ଟ୍ରି ହେଇଥିଲା। ବର୍ଷା ହେଇଗଲା, ବର୍ଷା ହେଇଗଲା ପରେ ପ୍ରୋଗ୍ରାମଟା ବନ୍ଦ ହେଇଗଲା। ରାତିରେ ବହୁତ ବେଲ ପତେ ବର୍ଷା ହେଲା, ତ ଆଉ ଥରେ ରିଓପନ ନାଇଁ କରିପାରି, ରିଷ୍ଟାର୍ଟ ନାଇଁ କରିପାରି। ତ ଫେର୍ ଥରେ ଆଜି ଦାଦା ମାନକେ ଫୋନ କଲି ମୁଇଁ, ଆଉ ସେମାନେ କହିଥିଲେ ଆଗରୁ ଯେ ଯେନ୍ ଡେଟ୍ ଖାଲି ରହୁଛେ ସେ ଡେଟ୍ ପଲେଇ ଆସବ, ଆଉ ଆମର୍ ଗାଁରେ ଫେର୍ ଥରେ ପ୍ରୋଗ୍ରାମ କରମୁ ଆମେ ବୋଲିକିନା କଥା ହେଇଥିଲୁ ନା ଆଗରୁ। ତ ଆଜି ମୁଇଁ ଫୋନ କଲି, ଆମର୍ ଇଆଡ଼େ ଯେହେତୁ ପ୍ରୋଗ୍ରାମ କ୍ୟାନସଲ ହେଲା, ପ୍ରୋଗ୍ରାମ କ୍ୟାନସଲ ହେଲା ପରେ ଭାଇନା ମାନକୁ ଫୋନ କଲି, ତାପରେ ହେଇଗଲା ଫିକ୍ସ, ଆସ ବୋଲିକିନା କହିଲେ। ଆଉ ଆଜି ଆମେ ବାହାରମୁ ପାଇକ ବାହାଲ, ଜୟପାଟଣା ପାଖର ପାଇକ ବାହାଲ। ଯିଏ ବି ମୋର୍ ଭିଡିଓ ଦେଖୁଛନ୍, ଜୟପାଟଣା ଏରିଆ ପାଖାପାଖି ଯିଏ ବି ଦେଖୁଛନ୍, ସବୁ ଦର୍ଶକ ବନ୍ଧୁ ମାନକେ ମୋର୍ ତରଫରୁ ବହୁତ ବହୁତ ସ୍ୱାଗତ। ଆସନ୍, ଆମର୍ ନୂଆ ନାଟକ ଟିକେ ଦେଖନ୍, ଆଉ କଳାକାର ମାନକେ ଉତ୍ସାହିତ କରନ୍। ଆଉ ଆପଣ ମାନେ ଆସଲେ ଆମକେ ବି ଉତ୍ସାହିତ ଲାଗବା, ଆମେ ବି ଦେଖମୁ, ଆପଣ ମାନଙ୍କର ସହ ମିଶମୁ। ଆକ୍ଚୁଆଲି ଫ୍ରେଣ୍ଡସ୍, ମତେ ଝୁମରା ଲାଗୁଛି। ତ ଝୁମରା ଲାଗୁଛି। ମୁଇଁ ଆକ୍ଚୁଆଲି ବସଲି, ଏବେ ବସଲି, ଆସିକିନା ଗାଧା ପାଧା କରିକିନା ଆସିକରି ବସଲି ଯେ ଝୁମରା ଲାଗୁଛି। ମୁଇଁ ଟିକେ ବାହାରେ ବୁଲସି, ବାହାରେ ବୁଲସି ଯେ ଭଲ ଲାଗବା। ତ ଚାଲନ୍ ଟିକେ ଦେଖମା କାଣା ହଉଛି। ଏନେ ତ ଷ୍ଟେଜ ଲୋଡିଂ ଚାଲିଛି। ଓଇ ହିରୋ। ହାଏ। ହାଏ, ହାଏ। ଆର୍ କୁହନ୍ତୁ। ଏନା ହିରୋ ମାନେ ଏକା ଖାଲି ଷ୍ଟେଜ କାମ କରସନ୍ ନାକି? ମୁଇଁ ଯମୁନା ବାହାଲ ଥିଲା ବେଲେ ବି ଆମର୍ ସେକେଣ୍ଡ ହିରୋ ଷ୍ଟେଜ କାମ କରୁଥିଲେ, ଇନେ ବି ଆମର୍ ଦୁଇଟା ହିରୋ। ନାଇଁ କଲେ ହେବା ଯେ, ଆମେ ଯେ ପିଲା ପୋଷବା କା। ଓହୋ, ହେଲା, ହେଲା, ହେଲା। ତେନକେ ଇଆଡ଼େ ବି ଦେଖନ୍, ଏଇଟା ବି ଗୋଟେ ହିରୋ, ସେ ବି ଷ୍ଟେଜ କାମରେ ବ୍ୟସ୍ତ। ହେଲା ଆଉ। ତାପରେ ଏନେ ଆମର୍ ଇଡ଼ି ବବାକେ ଟିକେ ଦେଖା ହୋ। ବବା, ଜୁହାର ଗୋ। ଆରେ ବବା ବି ଷ୍ଟେଜ କାମ କରୁଛନ୍ ଆମର୍ ଗାଁ ନା ବାଗପଡ଼ା। ଦେଖୁଛନ୍ ଫ୍ରେଣ୍ଡସ୍, ଆମର୍ ଗାଡ଼ି ଲୋଡ ହେଇ ସାରଲା ସବୁ। ଆଉ ଇଆଡ଼େ ବି ତମକେ ବି ଆନୁଛୁ। ଆନ, ଆସ, ଆସ ମାତା, ଆସ, ଏଇ ବାଟେ ଆସ। ହଁ, ତୋରଟା ତୋକେ କିଏ ଆନି ଦିଯିବା, ତୁଇ ବୋଇ ନାଇଁ ପାରବୁ ଯେ। କିଏ? ହଁ। କାଣା? ଇସ୍, ଆଜ ଦେଖିଲି ରେ, ଫୁଲ ଶୋଇଅଛନ୍ତି ଭଟାରେ। ଏଇଟା ସାମାନ ପତର, ବ୍ୟାଗ ପତର ଧରିକିନା ଫୁଲ ଆଜି ଯିବେ କିରେ ନା? ଫୁଲ, ଏ ଫୁଲ, ଫୁଲ, ଏ ଫୁଲ, ଫୁଲ, ଜୟ କଲା। ଏଇଟା ଆକ୍ଟିଂ କରୁଥିଲ ତମେ? ଏ, ସତେ ଶୋଇଥିଲ କି କେନ୍ତା? ଏ? ଡ୍ୟୁଟି କରି କରି ଖାଲି। ଓ, ଡ୍ୟୁଟି, ସକାଳେ ଡ୍ୟୁଟି, ସନ୍ଧ୍ୟାରେ ଡ୍ୟୁଟି, ରାତି 12ଟାରେ ଡ୍ୟୁଟି। ଆରେ। 24 ଘଣ୍ଟା ଡ୍ୟୁଟି। ଆଉ ଦାଦା, ଜୟ କଲା। ଜୟ କଲା। ଆଉ? ଚାଲିଛେ, ଏବେ ଯାଉଛୁଁ। ପାଇକବାହାଲ। ପାଇକବାହାଲ। ଯେନ୍ଟା କ୍ୟାନସଲ ହେଇଯାଇଥିଲା ସେଟା। କ୍ୟାନସଲ ହେଇଥିଲା, ବର୍ଷା ମାଡ଼ ବି ଖାଇଥିଲୁ। ଆରେ ଆଜି କାଁ ମାଡ଼ ହେବା ଯେ? ଆଜି ଆମର୍ କଳାକାର ମାନେ ତାକର ପ୍ରଦର୍ଶନ କରବେ। ପ୍ରଦର୍ଶନ ମାଡ଼ ହେବା ନାଇଁ କି? ପ୍ରଦର୍ଶନର ମାଡ଼। ଯାହା ହଉ, ଏନ୍ତା ବି ହଉ। ତାପରେ ଏନେ ଆମର୍ କମେଡିଆନ ମାମୁଁ, ନାତିଆ, ନାତି କମେଡି। ଆଜି ଯିବା ଆମେ ଛତିଶଗଡ଼ ଛାଡ଼ି କଳାହାଣ୍ଡି ଯିବା, କଳାହାଣ୍ଡି ପାଇକବାହାଲ। ପାଇକବାହାଲ ଆଜି ମଞ୍ଚସ୍ଥ କରିବା ଆଉ ରାତିରେ ଯାହା କିଛି ହବ ଆଉ। ହେବ। ନିଶ୍ଚୟ କରିବା। ଠିକ ଅଛି। ଆମେ ଏବେ ଇନୁ ବାହାରମୁ ନୂଆଗାଁ, ଉର୍ମାଲ ନୂଆଗାଁରେ ଅଛୁ, ବାହାରମୁ। ତ ଏବେ ଆମର ପେମେଣ୍ଟ ପତର ବି ହେଲା। ଆଉ ବାହାରବା ଆଗରୁ ଚାଲନ୍, ଆମେ କମିଟିର ଆଜ୍ଞା ମାନେ ଅଛନ୍, ତାଙ୍କର ସାଙ୍ଗେ ଟିକେ କଥା ହେମା। ପ୍ରଥମେ ଆମର ସାଙ୍ଗେ ଯିଏ ଯୋଗାଯୋଗ କରିଥିଲେ ଆଜ୍ଞା ଅଛନ୍। ଆଜ୍ଞା, ଜୟ କଲା ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆମର କଲମପୁର ନାଟକ ଆପଣକେ ଡାକଲେ, ଆମର ଅନୁଷ୍ଠାନକେ ସୁଯୋଗ ଦେଲେ ଆପଣଙ୍କର ଅଞ୍ଚଳରେ, ଆପଣଙ୍କର ଗାଁରେ, ସେଥିର୍ଲାଗି ତ ପ୍ରଥମେ ଆପଣଙ୍କର ଟୋଟାଲ ଅନୁଷ୍ଠାନକେ ଆମର ଟିମ୍ ତରଫରୁ ବହୁତ ବହୁତ ଧନ୍ୟବାଦ। ଆଉ ନାଟକ କେନ୍ତା କାଣା, ନୂଆ ନାଟକ, ସେ ହିସାବରେ ଆପଣକେ କେନ୍ତା ଲାଗଲା, କାଣା କହେବେ? ଭଲ ଅଛି ଆଜ୍ଞା। ଆଉ କାଣା କହେବେ, ନାଟକ କେନ୍ତା ସଜାମୁ, କେନ୍ତା କରମୁ, କାଣା ଟିକେ ସଜେସନ କାଣା ଦେବେ? ହେଲେ ବି ଟିକେ ସଜାବାର ଅଛି ବୋଲେ ନା, ସେ ଭଲ ହଉଛେ ନାଟକ। ହଁ। ଷ୍ଟୋରି ଫିଷ୍ଟୋରି ବି ଭଲ ଅଛେ, ଟିକେ ସମାଜ ବାଲା ବି ବେଷ୍ଟ ଅଛେ ନାଟକ। ହଁ। ଆଉ ଏତେ ଯେନ୍ ଦୁଇ ଭାଇ ବହେନର କାହାଣୀ। କାହାଣୀ ଅଛେ। ହଁ। ହଉ, ଠିକ୍ ଅଛେ ଆଜ୍ଞା, ବହୁତ ଧନ୍ୟବାଦ। ତାପରେ ଏଇନା କମିଟିର ଆଜ୍ଞା ମାନେ ସମସ୍ତେ ଅଛନ୍, ଆଜ୍ଞା ମାନକେ ଆମର ଚ୍ୟାନେଲ ତରଫରୁ ସମସ୍ତଙ୍କୁ ଆଜ୍ଞାକେ ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଆଉ କାଣା ନାଟକ ବିଷୟରେ କାଣା କହେବେ ଆଜ୍ଞା? ଆଜି ଆପଣ ବି ଦେଖିଲେ, ଲାଷ୍ଟ ପତେ ବି ଥିଲେ। ନାଟକ ତ ଭଲ ଅଛେ ଆଜ୍ଞା, ଲେକିନ୍ ଥୋଡ଼ା ସା ଯେନ୍ ନୂଆ କଳାକାର ମାନେ ବୋଲୁଛନ୍, ସେମାନକେ ଅର୍ ଥୋଡ଼ା ସା ପ୍ରାକ୍ଟିସ କରି କରି ନିହାତି, ନିହାତି। ନିହାତି ଦରକାର ହେ। ଥୋଡ଼ା ସା ଗୀତ୍ ମ୍ୟୁଜିକ୍ ତ ତମର ଭଲ ଅଛେ ବୋଲ ନୁ। ଗୀତ୍ ନେ ଭି ଥୋଡ଼ା ସା ନୟା ଲଡ଼କା ମାନେ ଯେ ଥୋଡ଼ା ସା କନଫ୍ୟୁଜନ ଟାଇପର ଡାଇଲଗ ଫାଇଲଗ ନେ ଥୋଡ଼ା ସା କମି ଅଛେ, ତାକେ ସୁଧରାବାର କୋଶିଶ କରବ। ନିହାତି ଆଜ୍ଞା। ନିହାତି ଦରକାର ହେ। ତ ହିରୋଇନ ତ ମୋକେ ବହୁତ ପସନ୍ଦ ଲାଗଲା। ହିରୋଇନ ଯେନ୍ ସାହୁ ଭାଇ ରୋଲ କରିଥିଲେ, ତାକର ଆକ୍ସନ, ଆକ୍ଟିଂ ବଢ଼ିଆ, ତାକର ଗୀତ ଭଜନ ସବ୍ ଭଲ୍ ଲାଗଲା ମୋକେ। ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆମର ଗାଁକେ ଆସିକରି ମସ୍ତ କଲା ଦିଖାଲାର ପାଇଁ। ଠିକ୍ ଅଛେ ଆଜ୍ଞା, ବହୁତ ଧନ୍ୟବାଦ। ତାପରେ ଆଜ୍ଞା ମାନେ ସମସ୍ତେ ଅଛନ୍, ଆଉ ଆଜ୍ଞା ମାନକେ ବେଶୀ ନାଇଁ ପଚାରୁ ନା, ଆମେ ବି ବାହାରମୁ, ତ ଲେଟ୍ ହେବା ଆମକେ ବି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତ୍କିରେ ରଖମା। ଆଉ ଭିଡ଼ିଓର ଫାଷ୍ଟ ବି ତ ଆପଣକେ କହିଥିଲି ଯେ ଆମର ପାଇକବାହାଲରେ ପ୍ରୋଗ୍ରାମ ଅଛି, ସେନର ଦର୍ଶକ ବନ୍ଧୁ ମାନକେ ଫେର୍ ଥରେ ଆମେ ନିମନ୍ତ୍ରଣ କରୁଛୁ ଭିଡ଼ିଓ ମାଧ୍ୟମରେ, ସମସ୍ତେ ଆସବେ ପାଇକବାହାଲରେ, ଆଜି ଦେଖମା ପ୍ରୋଗ୍ରାମ। ତ ଆଜିର ଭିଡ଼ିଓ ଏତ୍କିରେ, ତ ଆଜିର ଭିଡ଼ିଓ ଏତ୍କିରେ ରଖମା। ଫେର୍ ଥରେ ଦେଖାମା ଆଉ ଗୋଟେ ନୂଆ ଭିଡ଼ିଓ ଭ୍ଲଗରେ, ଆଉ ଗୋଟେ ମଜାଦାର ଭିଡ଼ିଓରେ। ସେତ୍କି ବେଳ ଯାଏ ମୁଇଁ ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, ଜୟ ମା ତାରିଣୀ।